ହେ ଏଭ୍ରିୱାନ୍, ଜୁହାର, ଜୟ ଜଗନ୍ନାଥ। କେନ୍ତା ଅଛ ଆପଣମାନେ? ଆଶା ଯେ ଆପଣମାନେ ସମସ୍ତେ ଭଲରେ ଥିବେ। ତାପରେ ଇଟା ହେଇଯାଉଛେ, କାଣା କହେମି କେଁ, ବହୁତ ଦିନର ଭିଡିଓ ବଲୁନ୍ ତ, ଆରୁ କଣ୍ଟିନ୍ୟୁ ତ ଭିଡିଓ ଏଖା ଅପଲୋଡ୍ ନାଇଁ କରି ପାରବାର୍। ଇଟା ଖୁବ୍ ଦିନ, 3-4 ଦିନର ଭିଡିଓ ଗୁଟେ ନେ ଆଡ୍ କନି ଆରୁ ଆପଣମାନଙ୍କର ସାଙ୍ଗେ ଇଟା ସେୟାର କରୁଛେଁ। ଆର୍ ଇଟା ମୁଇଁ ଚିକେନ୍ ରାନ୍ଧୁଛେଁ। ଆଜି ଫେବୃଆରୀ 10 ତାରିଖ ବଲୁନ୍ ତ, ଆର୍ କାଲି ଆସଲେ ମା ଆର୍ ବାପା। ତ ହେଲାନ 5-6 ଦିନ ଗଲା ଆର୍ ଆସଲେ। ତ ଆଜି ନୁ ପୁରା ଫ୍ରି ବଲୁନ୍ ତ, ଆପଣମାନକେ ଚେଷ୍ଟା କରମି ଡେଲି ଭ୍ଲଗିଂ କରିକିନା ଦେବାର୍ କାଜି। ଇଟା ରାତି ଇଟା ରାନ୍ଧୁଥିନି ଚିକେନ୍। କାଁଜେ ବୋଇଲେ ଖୁବ୍ ଦିନ ହେଲା ପନିପରିବା ଖତମ୍ ହେଇଯାଇଥିଲା, ତ ସେଟା ନାଇଁ ରାନ୍ଧେନା। ଇଟାକେ ବଇନି ଆରୁ ହେନ୍ତା କଞ୍ଚା ପନିପରିବା ଟିକେ ବେଶୀ ଇଟା ବୋଇଲେ ଯେନ୍ ଯେନ୍ଟା ଅଧିକାଂଶ ତ ଖାଅନ୍ ନି କିନି ହବି, ତ ହେଥିର୍ କାଜି ସେଟା ରାନ୍ଧମି ବୋଇଲେ କିର୍ପି ଯାଏସନ୍। ତ ଚିକେନ୍ ଆନବ ବୋଲିଥିନି, ତ ଇଟା ଇ ଚିକେନ୍ ବି ପୁରା ଭଲ୍ ନାଇଁ ବଲନ୍, ହେଲେ ବି ଖେଇ ଦିଅ ନା, କାଁ କର୍ମା ଆରୁ ବଲସି ଯେ। ହଁ, ବଲସନ୍ ଆର୍ ପୁରା ବେଶୀ ନି ଖାଅନ୍ ବଲନ୍ ତ, ପୁରା କମ୍ ଚେ କମ୍ ଖାଏସନ୍। ତ ଇଟା ମୁଇଁ, ଇଟା ଯେନ୍ ଦିନ ବାପା ଆସ୍ଲେ ସେଦିନ ଇଟା ରାତି ଇଟା ରାନ୍ଧୁଥିନି ବଲୁନ୍ ତ। ଆରୁ କାଣା ଯେ ରୁଟି ବନେଇଥିନି, ରୁଟି ଆର୍ ଚିକେନ୍, ଆର୍ କିଛି ବି ନି ବନେଇଥିନି। ଆରୁ ଯିବେ ଆସ୍ବେ ପୁରା ଏତେ ହଇରାଣ ହେଇଯାଏସି, ଗୁଟେ ଲୋକ୍ ଥିଲେ ଯେ ନିକେ ପୁରା କାଣା କହେମି ଆରୁ। ଉଠିକିନା ସକାଲୁ ସବୁ କିଛି କଲା ବେଲକେ ପୁରା ଲେଟ୍ ବି ହେଇଯାଉଛି ଇଆଡ଼େ। ଯେତେ ଜଲ୍ଦି ଉଠ୍ସି ବୋଲେ ବି ଉଠି ନି ହୁଏ। କାଁଜେ ବୋଲେ ଯାଇ ଯାଇକିନା ଛେଲେ ନିକିନା ବହୁତ ପେନ୍ ହେଇଥିସି କିନି ଗୋଡ଼ ହାତ ପୁରା, ସେ ଛେଲର୍ ପଛେ ପଛେ ଦୌଡ଼ୁଥିବେ। ତ ହେଥିର୍ କାଜେ ଭାତ୍ ବି ଏମିତି ବାପା ଖାଇବେ କି ନି ବୋଲି ପଚରେଇ ଗନି, ତାପରେ ହେତ୍କି ନାଇଁ ଖାଇଦେମି ନା ରୁଟି, ଭାତ୍ ନାଇଁ ରାନ୍ଧ ବୋଇଲେ। ତାପରେ ହଁ କନି ଆର୍ ଏଟା ଚିକେନ୍ ଆରୁ ଆମର୍ ରୁଟି କିନା ବନେଇଛେଁ। ଆରୁ ଚିକେନ୍ ନେ ଟିକେ ବେଶୀ ପୁରା ପାଣି ହେଇଯାଇଥିଲା। ଦେଖୁନ୍, ଭାତର ସାଙ୍ଗେ ଖାଇବେ ବୋଲେ ପୁରା ଟିକେ କାଣା ଯେ ଜୁସ୍ ଥିଲେ ଭଲ୍ ହେସି କି ନି, ତ ମୁଇଁ ରୁଟି ବଇନି ଆର୍ ପୁରା ବହୁତଟେ ଏଟା ଦେନି ହେଟା କରିକିନି। ଚରଉଛୁଁ ବଲୁନ୍ ତ ଧରିକି ନାଇଁ ନେବା। 11 ବାଜି ଆସ୍ଲା। ନିଲିଟା ଆମର୍ ଘର୍ ଏଟା, ଏତେ ଦୂର ବାରିଆଡ଼େ ବଲୁନ୍, ଏଟା ବାରିଆଡ଼େ ଚରଉଛୁଁ। ଆଜି ମୋର୍ ଲାଷ୍ଟ, 1 ତାରିଖ ନୁ ପୁରା କଣ୍ଟିନ୍ୟୁ ଚରଉଛେଁ। ତ ଆଜି ନୂଆ ନାଇଁ ଚରେଇ ଆସ୍ଲେ, ଆଜି ନୂଆ ଆସ୍ଲେ କିନି। ତ ଆପଣମାନକେ ଡେଲି ଭ୍ଲଗ୍ ଦେବାକେ ଚେଷ୍ଟା କରମି ଆର୍। ତ ଦେଖୁନ୍, ଆରେ ହେଟା ଜାନି କେଁ ଦିଶୁଛେ, କାଣା ବୋଲସନ୍, ଏଥର ପାଣି ସପ୍ଲାଇ ହେବା ବୋଧେ ଆମର୍ ଗାଁ ମାନକୁ। ଖାଲି ନଲକୁଆଁ ଗୁଟେ ଗୁଟେ ଦେଇ ଦେଇଛନ୍ ସାମ୍ନା ନେ, ନି ଦଉତେ। ଏଟା ହେଇଛେ, ବହୁତ ସୁନ୍ଦର ଲାଗ୍ସି ଆମର୍ ଗାଁ। ଛୋଟ ଛୋଟ ଛେଲ୍ ମାନେ ଦେଖୁନ୍ କେତେ କ୍ୟୁଟ୍ ଦିଶୁଛନ୍ ଯେ। ବାକି ଖରା ତ ରେ ବୁଆ ନି କହୁନ୍, ଯେନ୍ ପ୍ରକାର ଖରା, ସିଝି ଯିବା ମନୁଷ୍ ଲୋକ୍ ଛନେ ରହିଦେଲେ। ଆନିକିନା ଆସ୍ନି ଆର୍ ଦେଖୁନ୍, ଏଟା ସକାଲେ ମୁଇଁ ରୁଟି ବନେଇ ଦେଇଥିନି, ହବି ନାଇଁ ଖେଇନେ, ନାଇଁ ଦେଖି ପରେ। ବାକି ସବୁ ଦେଖୁନ୍, କାଣା ଯେ ଇଣ୍ଡକ୍ସନ୍ ନେ ରଖିଦେଇଥିନି କିନି, ସେଟାକେ ସାଇଡ୍ କରିକିନା ଅଲଗା ନେ ରଖିଥିଲି, ବାକି ନାଇଁ ଦେଖିନେ ବୋଇଲେ। ତାପରେ ହେତ୍କି ମୁଇଁ ଭାତ୍ ନାଇଁ ଖେନା, ହେନ୍ତା ହେଲେ ରୁଟି ଖାଇ ଦଉଛେଁ ବଇନି। ଆର୍ ରୁଟି ହେଟା ତିନିଟା ଥିଲା ବୋଲୁନ୍ ତ, ତିନିଟା ଏଖା ବନେଇ ଦେଇଥିନି କିନି। ତ ଏଇଟା ମୁଇଁ ରୁଟି ଆରୁ ହେଟା ବାଇଗଣ, ଟମାଟୋ ଆରୁ ଗ୍ରୀନ୍ ମଟର ଦେଇକିନା ହେନ୍ତା ତରକାରୀ ବନେଇଥିନି ବୋଲୁନ୍ ତ, ସେଟା ହେତ୍କି ଏଟା ମୁଇଁ ଖାଇ ଦଉଛେଁ ନା, ହେନ୍ତା ହେଲେ ବଇନି। ହବି ହେତ୍କି ମୁଇଁ ସକାଲେ କିଛି ନାଇଁ ଖାଇନେ, ମୁଇଁ ନାଇଁ ଦେଖି, ହେତ୍କି ମୋର୍ ପେଟ୍ ଗରମ୍ ହେଇଯାଉଛେ ବୋଲେ ଗରମ୍ ହେଇଗଲା ବୋଲିକିନା କହୁଥିଲେ। ତ ଏଟା ମୁଇଁ ଦେଖୁଥିନି ଡୁଗ୍ ଡୁଗ୍। ମୁଇଁ ତ ହେନେ ରଖିଦେଇଥିନି, ତମେ ଯାଇଥିବ, ଯାଇଥିବ, ମୁଇଁ କେତେବେଲେ ତକ୍ ଡାକିଥିମି, ହେଥିର୍ କାଜେ ଗନି ମୁଇଁ ବଇନି। ତାପରେ ଏଟା ସନ୍ଧ୍ୟା ଟାଇମ୍ ହେଇଯାଇଥିଲା ନା, ଆର୍ ଏଟା ଦେଖିନି ମୋର୍ ରିଙ୍ଗ ଲାଇଟ୍ ନିକେ ବହୁତ ଦିନୁ ହେଲା ବୋଲୁନ୍ ତ, ଏନ୍ତା ସାଇଡ୍ ନେ ରଖିଥିନି ଆର୍ ପଡ଼ଲା କି ତାପରେ ଭାଙ୍ଗିଗଲା ହେତ୍କି, ତାପରେ ହେଟା ନାଇଁ ଏଖା ଲାଗୁଥାଇ, ଏଟାକେ ରଖିଦେଇଥିନି ଆଜି। ତାପରେ ସେ କାଣା ବୋଲସନ୍, କାଢ଼ନି କିନି, ଇ କାଢ଼ନି ବୋଲସି, ତାଙ୍କର୍ ଯେତେ ବି କପଡ଼ା ମାନେ ଥିଲା ସବୁ ପୁର୍ନାଟା ମାନେ ସବୁ ରଖିଦେନି କିନି ବେଡ୍ ନେ। ତ ଦେଖିନି ଆରୁ ହେଟା ଗୋଟେ ଭାଙ୍ଗି ଯାଇଛେ, ଆଡ଼େ ଲଗେଇଦେବ, କାଢ଼ମି ବଇନି ଯେ, ହଁ କାଢ଼ ବୋଇଲି ଯେ। ଏଟା ଦେଖୁନ୍ କେତେ ଫିଟିଂ କରିକିନା ଲଗଉଛେ। ମୁଇଁ ତ ହସେଁ ଯେ ନି, ହେଟା ପୁରା ସଡି ନାଇଁ ଯିବା କାଁଡ଼େ, ବାଉଁଶ୍ କେ କାଣା ଦେଇଛନ୍ ଯେ। ତାପରେ ମୁଇଁ ହସେଁ ଯେ, ମୁଟି ହସୁଛୁ ହସୁଛୁ ବୋଲନ୍ ମତେ ଆର୍। ମତେ କମ୍ ହସା ଲାଗେ ଆଡ଼େ, ଇଟା ଗୋଟେ ହେନ୍ତି କଲେ ନାଇଁ ପଡ଼ବା କେଁ ବୋଲେ। ତାପରେ ହେତ୍କି ତମେ ଦେଖୁଥ ବୋଲନ୍, ତାପରେ ହେତ୍କି ଇଟା ଗୁରଉଥ ତ ପୁରା ହାତ୍ ଦୁଖି ଯାଇଛେ ନି, କସ୍କଟେ ଧରିଥିବାଟା। ତାପରେ ତଉବା ହୋ କି ନି ହୋ, ନାଇଁ ହଉଛେ ବୋଲେ ଛାଡ଼ି ଦିଅ, ଅଲଗାଟା ଗୋଟେ ଅର୍ଡର କରମି ବଇନି। ତାପରେ ମୁଇଁ କରି ତ ଦଉଛେଁ ଯୁଗାଡ଼ ବଇଲେ, ଆର୍ ଏଟା ଧରିଥ, ଖାଲି ଏନ୍ତା ଧରିଥ ବଇଲେ ଯେ, ତାପରେ ଏଟା ଗୁରଉଥନ୍ ସେମାନେ ହେତ୍କି। ତାପରେ ମୁଇଁ ଏଟା ଛାଡ଼ି ବି ନି ପାରୁଛେଁ କି ଧରି ବି ନି ପାରୁଛେଁ। ହେଟା ବାଉଁଶ୍ ଯେନ୍ତା ହେଇଯାଏ ନି କେଁ, ମୁଇଁ ହସାଏଁ ଖାଲି ଯେ, ହସା ତ କମ୍ ନାଇଁ ବଲନ୍ ମତେ। ମତେ ତ ହସା ଲାଗଲେ ମୁଇଁ ହେଲେ କାଁ କରମି କହୁନ୍ ତ, ନାଇଁ ହସ୍ବେ କେନ୍ତା ଦେଖିକିନା। ସେ ଉପରେ ହେନେ ନଟ୍ ଥିଲା କି ନି, ହେନ ନଟ୍ କେନେ ଯେ ପଡ଼ଲା, ଆକ୍ଚୁଆଲି ପଡ଼ଲେ ହେତା କିନା ବୋଲେ ପଡ଼ଲେ ତ ନାଇଁ ଭାଙ୍ଗବା କେଁ? ସେ ଭାଙ୍ଗିକିନା ତ ପୁରା ସେଟା ଲାଗ୍ଲାନି କିଛି ନାଇଁ ଆରୁ। ଏତ୍କି ତ ହେଟା ଗୁଡ଼ଉଛନ୍ ଯୁଗାଡ଼ କରିକିନା, ବଉଁଶ୍ ପାତିଆ ଦେଇ ଦେଇକିନା। ହସ୍ବେ କିନି, ମୁଇଁ ତ ଧୁମ୍ ହସେଁ ହେତ୍କି। ତାପରେ ହେତ୍କି ଇଟା ଆନ ସେ ଉଲ୍ ଅଛେ ବୋଲେ ବଇଲେ, ସେ ସୂତା ଦେଇଥିନି ବୋଲୁନ୍ ତ, ସୂତା ନି ହୁଏ ସଟିବା, ହେନ୍ତା ଉଲ୍ ଅଛେ ବୋଲେ ଆନ ବଲାକେ ହେଟା ଦେଖୁନ୍ ଆନିକିନା ଦେନି। ତାପରେ ହେଟା ଗୁଡ଼ଉଛନ୍ ଯେ, ଗୁଡ଼ଉଛନ୍ ଯେ, ଗୁଡ଼ାନି। ତାପରେ ହେତ୍କି ମୁଇଁ ଅଧା ବେଲ୍ ତକ୍ ଧରିଦେନି, ତାପରେ ହେବା କାଏଁ ଏବେ ଦେଖ ବଇନି। ତାପରେ ପଛେକାଲ୍ ସବୁ ଫିଟିଂ ଫାଟିଂ କରିକିନା ରଖିଦେଇଥିଲି। ତଲ୍ ଆଡ଼େ ଦେଖୁନ୍ ଗୁରେଇ ଗୁରା ସାରଲେ, ତାପରେ ଉପର୍ ଆଡ଼େ ଏବେ ଏଇଟା ବାନ୍ଧବି। ଆର୍ ଉପର୍ ଆଡ଼େ ନି ବାନ୍ଧଲେ ମଜବୁତ୍ ନି ହୁଏ। ଯେନେ not ଲାଗିଥିଲା ସେଟା ତ ଅସଲ ସଜେ ସେଟା ଫାଟି ଯାଇଛେ, ହେଥିର୍ କାଜେ ଏଟା ହେବା କି ନି ଯେ ସଡୁଛେ ତ ବଇନି ଯେ ଅଟକ ତ ମୁଇଁ କରୁଛେଁ, କରୁଛେଁ ବଇଲେ। ଆର୍ ଏଟା ତଲ୍ ଆଡ଼ୁ ବାନ୍ଧିକିନା ଉପର୍ ଆଡ଼କେ ବାନ୍ଧବି। ମୁଇଁ ଏନ୍ତା ଭାବେ, ହେ କାଣା ଯେ ଉପର୍ ଆଡ଼େ ହେଟା ଯେନ୍ଟା ଆଘ ଦେଇଛ, ହେଟା ଫାଷ୍ଟ କାଣା ଯେ ଦେଇଥିତ ଟିକେ ପୁରା ଗୁରେଇ, ତାପରେ ହେତ୍କି ଗୁରେଇ ଗୁରେଇକିନା ଉପର୍ ଆଡ଼କେ ନେଇଥିତ ବେଲେ। ମୁଇଁ କରୁଛେଁ ତ ବଲନ୍। ଆରୁ ଇ ରିଙ୍ଗ ଲାଇଟ୍ ନିକେ ଟିକେ ଟିକେ ବୋଲେ ହେନ୍ତା ଟିକେ ଛେ ହେଇଯିବା ବୋଲେ ନାଇଁ ଚଲେ କିନି, ତ ମୁଇଁ ଡରୁଥାଏଁ ଯେ ଚାଲବା କି ନାଇଁ ଚାଲେ ନା ଦେଖୁଁ, ଆରୁ ହେନ୍ତା ବି ତ ନାଇଁ ଚାଲେ, କେନ୍ତା ଗୁଟେ ହେଇଯାଏସି ବୋଲେ କର ବୋଲୁଥାଏଁ ଯେ, ବେଶୀ ଟାଇଟ୍ ନାଇଁ କର ବା ବୋଲୁଥାଏଁ ଯେ, ନାଇଁ ନାଇଁ, କିଛି ନାଇଁ ହୁଏ, ଚଲବା, ହେଟା ଗୁଟେ କାଣା ଯେ ନାଇଁ ଚଲବା ବୋଲୁଥିଲେ। ତ ଦେଖୁନ୍ ତ, ଚଲବା କିନି ଯେ ହେନ୍ତା ହେଲେ ଭଲ୍ କିନା କର ଆଡ଼େ ବୋଲେ, ଆର୍ ଇଆଡ଼େ ଏନ୍ତି ପୁରା ତଲକେ ହେଇଯାଏ କିନି ଯେ ସେଟାକେ ସିଆଡ଼େ ଟିକେ କରିଦିଅନ, ପୁରା ସିଧା ସିଧା ହଉ ବୋଲିକିନା ଏଟାକେ ମୁଇଁ କହିଦଉଥାଏଁ କିନି। ତାପରେ ହେତ୍କି ମତେ ଛାଡ଼, ମୁଇଁ କରମି ବୋଇଲି ହେତ୍କି। ଆର୍ ଇଟା ଦେଇଥିନି ଗୁଟେ ଠେଣା ବୋଲୁନ୍ ତ ଅଧା, ତାପରେ ନି ହୋଇ ଆରୁ ଅଛି ବୋଲେ ଆନିଦିଅ ବୋଇଲେ, ତାପରେ ଫିର୍ ସେ ହେତ୍କି ନୁରି ଗନି ସେଟାକେ, ଆର୍ ଫେର୍ ସେ ଆନିକିନା ଦେନି। ତାପରେ ମଜବୁତ୍ ନି ହେବା କେଁ, ହେତେ ତଲେ ଉପରେ ବାନ୍ଧଲା ବେଲକେ। ତାପରେ ହେତ୍କି ହଁ କଲି ଆର୍ ହେଟା ବାନ୍ଧି ବୁନ୍ଧା ଦେଇକିନା ରଖିଦେଇଥିଲି ଆର୍ ମତେ ଖୁସି ହେଇଯିବା ବୋଲିକିନା। ତାପରେ ମୁଇଁ ରାନ୍ଧି ରୁନ୍ଧା ଗନି। ଆର୍ ଏଟା ଦେଖୁନ୍, ଆସ୍ଲା ବେଲେ ଏଟା ମୁଇଁ ଇଟା ଥିଲା ଯେ ଇଠାନେ ଲାଇଟ୍ ନାଇଁ, ଇଟା ସଜେଇ ଦେଇଛେଁ, କେନ୍ତା ଦିଶୁଛେ କହେବେ ଆପଣମାନେ। ତାପରେ ଏଟା କ୍ରିକେଟ୍ ଆଜି ଖେଲ୍ ହଉଛେ ଯେ ଦେଖୁଛନ୍, ଏଟା ଲଗେଇଛନ୍ ଆରୁ ଇସ୍ ହେଇଗଲା, ହେଇଗଲା। ମୁଇଁ କଷ୍ଟେ କେ ମଷ୍ଟେ ବାନ୍ଧିଛେଁ, କେନ୍ତା ନାଇଁ ହେବା କେଁ ବୋଇଲେ, ଆର୍ ସବୁ ଲାଇଟ୍ ଅଫ୍ କରିଦେଇଥିଲା। ଦେଖୁନ୍, ଇ ରିଙ୍ଗ ଲାଇଟ୍‌ର ଲାଇଟ୍ ଜଲିକିନା ବି ପୁରା ଗୁଟେ କ୍ୱାର୍ଟର କେତେ ପୁରା ଏଟା ଦିଶୁଛେ। ତାପରେ ମୁଇଁ ପଛେ ଦେନି ବୋଲୁନ୍ ତ ଲାଇଟ୍। ତାପରେ ଦେଖୁନ୍, ହେଇଗଲା। ଆର୍ ସକାଳେ ସକାଳେ କାଏଁ କିଣମି ବୋଲୁଥିଲ ବୋଇଲେ। ତାପରେ ହଏ, ଯାହା ବି ହଉ କରିଦେଲା, ଏତେ ଦିନ ପଡ଼ିଥିଲା, ମୁଇଁ ଭାଙ୍ଗଲା ବୋଲିକିନା ନାଇଁ କାଢୁଥେ ବଇନି। ଆରୁ ଦେଖୁନ୍, ତାପରେ ଏଟା ଫିର୍ ସେ ସକାଲେ କରଲା ଭାଜିଥିନି ବୋଲୁନ୍ ତ, ଏନେ ବେସନ୍ ଟିକେ, ହଳଦୀ ପାଉଡର, ଲଙ୍କା ପାଉଡର ଦେଇକିନା, ତେଲ୍ ଟିକେ ଦେଇକିନା ଏନ୍ତି ତାମାନେ ଏନ୍ତି କରବେ ତ ଭଲ୍ ଲାଗ୍ସି କିନି। ତ ହେଥିର୍ କାଜେ ଏନ୍ତି କିନା ଏଖା ଭାଜି ଦଉଛେଁ। ଚାଉଲ୍, ବେସନ୍ ଯଦି ନାଇଁ ଥିବା, ଚାଉଲ୍ ଗୁଣ୍ଡ ବି ଟିକେ, ଚାଉଲ୍‌କେ ବି ବତୁରେଇକିନା ଏନ୍ତା ବାଟିକିନା ବି କଲେ ହେସି। ତ ବେସନ୍ ଥିଲା ଯେ ମୁଇଁ ଏନ୍ତି କିନା ଏଖା କରି ଦଉଛେଁ। ବେଶୀ ନାଇଁ ଥି ବୋଲୁନ୍ ତ, କମ୍ ଥିଲା। ଭାଜିଥିଲେ ପୁରା ବହୁତ୍ ଇଟା ହେଇଯିତା, ହେଥିର୍ କାଜେ ଏନ୍ତି କିନା ଭାଜି ଦେସି ବଇନି। ଆରୁ ଇ ସାଇଡ୍ ନେ ବସେଇଛେଁ ଆମର୍, କାଣା କହିଦେମି କେଁ, କୋବି ଆରୁ ସୋୟାବଡ଼ି। ସୋୟାବଡ଼ି ମତେ ଖୁବ୍ ଭଲ୍ ଲାଗ୍ସି, ଆଡ଼େ କେନ୍ତା ଯେ ହେଥିର୍ କାଜେ ଏକ୍ସଟ୍ରା କେତେ ଭାଜ୍ମି ବଇନି। ଆର୍ କୋବି ନେ ଏଖା ଦେଖୁନ୍ ଦେଇ ଦେଇଛେଁ ସୋୟାବଡ଼ିକେ। ଆରୁ କୋବି ଟିକେ ବୁଢ଼ା ଭଲିଆ ଥିଲା କିନି, ବୁଢ଼ା ଭଲିଆ ଲାଗୁଥିଲା ବୋଲୁନ୍ ତ, ହେଥିର୍ କାଜେ ନାଇଁ ଆର୍ 2 ଦିନ୍ ଗଲେ ଫେର୍ ବୁଢ଼ା ହେଇଯିବା ବଇନି। ଆର୍ ଏନ୍ତା କିନା ମୁଇଁ ଇଟା ଭାଜି ଦଉଛେଁ। ତ ରଖୁଛେଁ। ଆଜିର୍ ଭିଡିଓ ଆପଣମାନଙ୍କୁ କେନ୍ତା ଲାଗଲା, ନିହାତି ମତାମତ ଦେବେ। ଜୁହାର, ଜୟ ଜଗନ୍ନାଥ।